ଜଗତର ନାଥ ଜଗନ୍ନାଥ, ଜଗତର ନାଥ ଜଗନ୍ନାଥ। ଜୁହାର ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ପ୍ରସାଦ ମହାଦେ ଆଉର୍ ଗୁଟେ ନୂଆ ଭିଡିଓକେ ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେ, ପ୍ରସାଦ ସୋସିଆଲ ମିଡିଆକେ। ତ ବନ୍ଧୁଗଣ, ଆଜି କଥା ହେମା ଜଗତର ନାଥ ଜଗନ୍ନାଥ। ପହେଲାନୁ କହିଦଉଛେଁ, ମୁଇଁ କାହାକେ ଆକ୍ଷେପ ନି କରବାର୍, କୌଣସି ଜାତି ଧର୍ମକେ ବିରୋଧ କିମ୍ବା ଆକ୍ଷେପ ନି କରବାର୍। ମୁଇଁ ମୋର୍ ଚିନ୍ତାଧାରାରେ ଯେନ୍ଟା ଠିକ୍ ଲାଗ୍ସି, ସେ ହିସାବେ ମୁଇଁ ପାରୁ ପର୍ଯ୍ୟନ୍ତ ଭିଡିଓ କରିକରି ଆପଣମାନକୁ ଦେଖାସି। ଆପଣମାନେ ଯେତେ ଲୋକ୍ ବି ଦେଖନ୍, 100 ଲୋକ୍ ବି ଦେଖନ୍ କି ଜଣେ ବି ଦେଖନ୍, ସେଟା ମୋର୍ ଲାଗି ବହୁତ ବଡ଼୍ କଥା ଏ। ତ ଦର୍ଶକ ବନ୍ଧୁ, ଜଗତର ନାଥ ଜଗନ୍ନାଥ, ଜଗତର ନାଥ ଜଗନ୍ନାଥ, ଯେନ୍ଟା କି ସାରା ଭାରତ ବର୍ଷରେ ଚାରି ଧାମ, ଚାରି ଧାମରୁ ଏଟା ଗୁଟେ ଧାମ ବଲିକରି କୁହାଯାଏସି। ଆମେ ଯେନ୍ଟା ଶୁନବାର୍କେ ପାଉଛୁଁ, ଜାଣବାର୍କେ ପାଉଛୁଁ। କେନ ଅଛେ? ପୁରୀ, ପୁରୀ ମନ୍ଦିର, ଓଡ଼ିଶାରେ ପୁରୀ ଜିଲ୍ଲା, ପୁରୀ ମନ୍ଦିର, ଜଗତର ନାଥ ଜଗନ୍ନାଥ। ମୁଇଁ ଅନେକ ଥର ଯାଇଛେଁ ମନ୍ଦିରକେ, ଆଉ ଦେଖିକରି ଆଇଛେଁ, ବୁଲିକରି ଆଇଛେଁ, ସମୁଦ୍ର ବି ଦେଖିଛେଁ, ବୁଲିଛେଁ। ତ ଇ ବିଷୟରେ ଭିଡିଓ କରବାର୍ ଲାଗି ଚିନ୍ତା କରିଥିଲି, ହେଲେ କର୍ମି କର୍ମି କହୁଥିଲି, କରି ନି ପାରୁଥାଇଁ। ଆଜି ମୁଇଁ ଆପଣମାନକେ କହୁଛେଁ, ଜଗତର ନାଥ ଜଗନ୍ନାଥ ବେଲେ ମୋର୍ ମତରେ ମୁଇଁ କାଣା ବୁଝିଛେଁ, ଆପଣମାନେ କାଣା ବୁଝୁଛନ୍? ଯଦି ସେ ଜଗତର ନାଥ ଜଗନ୍ନାଥ, ସମସ୍ତଙ୍କର ନାଥ, ଜଗତ ବେଲେ କାଣା? ସବେ ଜାନିଛୁଁ ଆମେ, ଜଗତ ବେଲେ କାଣା? ସାରା ବିଶ୍ୱ ବ୍ରହ୍ମାଣ୍ଡ କିମ୍ବା ପୃଥିବୀ, ଏ ପୃଥିବୀ ମାର ଅନେକ ନାଁ ଅଛି। ଜଗତ ବେଲେ ବି ପୃଥିବୀ ବଲିକରି ମୁଇଁ ଜାନିଛେଁ। ତ ପୃଥିବୀର ଠାକୁର ଜଗତର ନାଥ ଜଗନ୍ନାଥ। ଦର୍ଶକ ବନ୍ଧୁ, ବଏଲେ ସେ ସମସ୍ତଙ୍କର ଠାକୁର ଆନ୍ ବଏଲେ କାଏଁ କରି କୁହାଯାଏସି? ଯଦି ନି ଜାନି ବଏଲେ ଆପଣମାନକୁ ମୁଇଁ କ୍ଷମା ମାଗୁଛେଁ, ମୁଇଁ ଯଦି ନି ଜାନି ବଏଲେ। ବାକି ମୁଇଁ ଶୁନବାର୍କେ ପାଏସିଁ ଯେ କେନ୍ କେନ୍ ଲୋକକେ ଅଣହିନ୍ଦୁ କୁହାଯାଏସି, ସେମାନକେ ମନ୍ଦିରକେ ଯାଇ ନି ଦଉଁ ବଲିକରି କୁହାଯାଏସି। ତାପରେ ଯେନ୍ ଅନ୍ୟ ଧର୍ମ ଲୋକମାନେ ଅଛନ୍, ମୁସଲିମ ଭାଇମାନେ, ମୁଇଁ ଆପଣମାନକୁ ଖରାପ ନି କହବାର୍, ମୁଇଁ କାଣା କହୁଛେଁ ଆପଣମାନେ ବୁଝବେ ଆଉ କହେବେ। ଖ୍ରୀଷ୍ଟିଆନ, ମୁସଲିମ, ଇ ଧର୍ମମାନକୁ ମନ୍ଦିରକେ ଯାଇ ନି ଦିଅନ୍ ବଲିକରି କୁହାଯାଏସି। ଇଟା ମୁଇଁ ଶୁନିଛେଁ, ଶୁନଲା କଥା ଏ। ଯଦି ବି ଯାଇ ଦଉଛନ୍ ବଏଲେ ମୋର୍ କହବାର୍ଟା ଭୁଲ୍ ଏ, ମୁଇଁ ଆପଣମାନକୁ କ୍ଷମା ମାଗୁଛେଁ। ଲେକିନ୍ ମୁଇଁ ଶୁନିଛେଁ, ଜାନିଛେଁ ଯେ ଏନ୍ତା ଅଲଗା ଧର୍ମର୍ ଲୋକକେ ଯାଇ ନି ଦିଅନ୍ ମନ୍ଦିରକେ, ଆଉ ଅଣହିନ୍ଦୁ ବଲିକରି କୁହାଯାଏସି, କେନ୍ଟାକେ ଅଣହିନ୍ଦୁ କହେସନ୍ ଯେ ସେମାନକେ ପରେ ଯାଇ ନି ଦିଅନ୍। ଆଉ ଗୁଟେ କଥା, ଯେନ୍ଟା କି ହିନ୍ଦୁ ଧର୍ମ, ସନାତନ ଧର୍ମ କୁହାଯାଉଛି, ଯେ ଏଥିରେ ଆଗରୁ ମାନି ଆସିଛୁଁ କି ଜାନିଛୁଁ, ଆମର୍ ପୂର୍ବପୁରୁଷମାନେ ଅନେକ ପ୍ରକାର ଜାତି ଅଛନ୍। ତାପରେ ହେ ପୁରାଣ ମାଧ୍ୟମରେ ବୈଶ୍ୟ, ଶୂଦ୍ର, କ୍ଷତ୍ରିୟ, ବ୍ରାହ୍ମଣ, ଏନ୍ତା ପୁରାଣ ଲାଇନ୍ରେ ଇଟା ଅଛି। ଆରୁ ଆମର୍ ସମ୍ବିଧାନରେ ST, SC, OBC, general ବଲିକରି କୁହାଯାଉଛି। ତ ବନ୍ଧୁଗଣ, ପୁରାଣ ହିସାବେ ବି ଖାଲି ବ୍ରାହ୍ମଣ ବଲି କିଏ କିଏ ଆନ୍ ସେଟା ବ୍ରାହ୍ମଣ, ମାନେ ଯେନ୍ଟାକି ସେବାୟତ କୁହାଯାଉଛି କି, ସେବା କରୁଛନ୍ ଜଗନ୍ନାଥଙ୍କର। ଖାଲି ସ୍ୱତନ୍ତ୍ର ଗୁଟେ ଜାତି ଖାଲି ପୂଜା କରବେ କେଁ, ବାକି ଲୋକ୍ ନି କରିପାରନ୍? ଇଟା ଗୁଟେ ମୋର୍ ମୁଡ଼େ ଘୁରୁଛେ। ତ ମୁଇଁ କାହାକେ ରାଗ୍ ନି ରଖବାର୍ କି ରିସ୍ମି ନି ହେବାର୍, କିନ୍ତୁ ମୋର୍ ଚିନ୍ତାରେ ମୁଇଁ ଯାହା ଦେଖଲି, ଅନୁଭବ କଲି ଯେ ଖାଲି ସ୍ୱତନ୍ତ୍ର ଗୁଟେ ଜାତିର୍ ଲୋକ୍ ସେନ ସେବାୟତ ହେଇପାରବେ, ଇଟା କେନ୍ତା କଥା? ଜଗତର ନାଥ ଜଗନ୍ନାଥ ପରେ ସମସ୍ତଙ୍କୁ ସୁଯୋଗ ଦେବାର କଥା କିଛି ଦିନ ଲେଖା ସେବାୟତ ହେବାର୍ ଲାଗି କିମ୍ବା ସେ ଜଗନ୍ନାଥଙ୍କର ପୂଜା ଅର୍ଚ୍ଚନା ଯାଣା ବି ବିଧି ବିଧାନ ଅଛେ, ଯଦି ମୋର୍ କୌଣସି ପ୍ରକାର ଯଦି ତ୍ରୁଟି କିମ୍ବା ଭୁଲ ରହୁଛେ, ମୁଇଁ ବାରମ୍ବାର ଆପଣମାନଙ୍କୁ କ୍ଷମା ମାଗୁଛେଁ। କାଁ ହେଲା ଯେ ମୁଇଁ ଏତେ ନାଇଁ ଜାନି, ଯାହା ମୁଇଁ ଦେଖିଛେଁ, ଯାହା ମୁଇଁ ଶୁଣିଛେଁ, ସେଥିରେ ମୁଇଁ ଆପଣମାନଙ୍କୁ ମୁଇଁ ଅନୁଭବ କରିକରି କହୁଛେଁ ଯେ ସ୍ୱତନ୍ତ୍ର ଗୁଟେ ଜାଏତ୍ ଖାଲି ସେନର୍ ସେବାୟତ ହେଇପାରବେ କେଁ? ହେନ୍ତା ଅଛେ, ହେନ୍ତା ଗୁଟେ କେଁ? ବୋଲେ ଜଗତର ଜଗନ୍ନାଥ କାଏଁ କରି କୁହାଯାଉଛେ? ଜଗତର ନାଥ, ସମସ୍ତଙ୍କର ନାଥ ଆନ୍ ସେ, ଜଗତର ନାଥ ଆନ୍। ସମସ୍ତଙ୍କୁ ଘାଏ ଘାଏ ସୁଯୋଗ ଦେବାର କଥା। ସମସ୍ତେ ସବୁ ଲୋକ୍ ସେନ ଘାଏ ଘାଏ ସେବାୟତ ହେବାର ସୁଯୋଗ ପାଇବାର କଥା କି ନାଇଁ? ମୋର୍ ଚିନ୍ତାଧାରାରେ ଖାଲି ସ୍ୱତନ୍ତ୍ର ଗୁଟେ ଜାତି, ଇଟା ଆପଣମାନକେ କେନ୍ତା ଲାଗୁଛେ ଯେ ଆପଣମାନେ ଚିନ୍ତା କରୁନ୍। କୌଣସି ପୁରାଣରେ ବି ତ ନି କହି ଯେ ଇ ଜାତି ଛୋଟ୍, ନୀଚ୍, ଉଚ୍, ବଡ଼ ବଲିକରି ନି କୁହା ହେଇ। ମୁଇଁ ବହୁତ ପୁରାଣମାନକେ ବି ଦେଖଲିନ, ପୁରାଣକେ ଦେଖଲିନ ଯେ କାହାକେ ତ ଛୋଟ୍ ବଡ଼ ନି କୁହାଯାଇ। ଭାଗବତରେ ଅଛେ, ଶ୍ରୀମଦ୍ ଭାଗବତ ଗୀତା ବ୍ୟାସଦେବ କୃତ, ସେଥିରେ ପୁରା ଗୁଟା ଗୁଟା ଲେଖା ହେଇଛେ, ମୁଇଁ ପ୍ରମାଣ ବି ଦେଖେଇଦେମି ଯେ କାହାକେ ସେନ ଛୋଟ୍ ବଡ଼ ନି କୁହାଯାଇ କି ସ୍ୱତନ୍ତ୍ର ଗୁଟେ ଜାତି ମୋର୍ ସେବା କରବ ବଲିକରି ତ ନି କୁହାଯାଇ। ହେଲେ କାଏଁ କରି ଏନ୍ତା ହଉଛି? ଏଟାକେ କଲା କିଏ? ଇ ବିଚାରଧାରାକେ କଲା କିଏ? ଯିଏ ଯାହାକେ ମାନୁଛନ୍, ମାନ। ମୁଇଁ କାହାକେ ବିରୋଧ ନି କରେଁ ଆଉ କରବାର୍କେ ନି ଚାହେଁ ବି। କାହାର ମନ୍କେ ଆଘାତ ଦେବାର୍ ଲାଗି ମୋର୍ ଯୋଗ୍ୟତା ନାଇଁନ। ଯେହେତୁ ଇନୁ ଜଗନ୍ନାଥ କୁହାଯାଉଛେ, ଜଗତର ନାଥ ଜଗନ୍ନାଥ କୁହାଯାଉଛେ, ସମସ୍ତଙ୍କର ସେ ନାଥ ଆନ୍, ବେଲେ ସମସ୍ତଙ୍କୁ ଦେବାର୍ କଥା ସେବାୟତ ହିସାବରେ କି ତାଙ୍କର ପୂଜା କରବାର୍ ଯେନ୍ଟା ବିଧିବିଧାନ ରହିଛେ, ସମସ୍ତଙ୍କୁ ସୁଯୋଗ ଦେବାର୍ କଥା କି ନାଇଁ? ଆପଣମାନେ ବିଚାର କରବେ। ତ ବନ୍ଧୁଗଣ, ବହୁତ କିଛି କଥା ଅଛି, ମୁଇଁ ତ ହେତେ ଜ୍ଞାନୀ ଗୁଣୀ ନାଇଁ ସେ, ଇଥିର୍ ଲାଗି ମୁଇଁ କହୁଛେଁ ଯେ ଜଗତର ନାଥ ଜଗନ୍ନାଥ, ଜଗତ, ସାରା ବିଶ୍ୱ ବ୍ରହ୍ମାଣ୍ଡ, ସାରା ପୃଥିବୀର ନାଥ, ସାରା ପୃଥିବୀର ସେ ଠାକୁର, ଚକା ଆଖି, ଚକା ନୟନ, ସେ ଜଗତର ନାଥ ଆନ୍। ତ ମୋର୍ ମତରେ ସମସ୍ତଙ୍କୁ ସୁଯୋଗ ଦେବାର କଥା, ସମସ୍ତେ ତାଙ୍କର ସେବା କରବାର କଥା। ମୁଇଁ ଯାହା ଦେଖୁଛେଁ ଯେ ଖାଲି ଗୁଟେ ନ ଜାତିର୍ ଲୋକ୍, ସେମାନେ ଖାଲି ସେବାୟତ ହେଇପାରବେ, ଆର୍ ବାକି ଲୋକ୍ ନି ହେଇପାରନ୍। ସେମାନେ ମଣିଷ ନାଇଁ ସେ। ତ ଜଗତର ନାଥ କାଏଁ କରି ହେଲେ? ଖାଲି ଗୁଟେ ଜାତିର୍ ନାଥ ବୋଲିକରି କୁହାଯାଉ। ସେହି ମଣିଷ ତ। ଆମେ ପୃଥିବୀରେ ଯେତ୍କି ଲୋକ୍ ଅଛୁଁ, ସେହି ଖାଦ୍ୟ ତ ଖାଉଛୁଁ। କି ସେମାନେ ସେନର୍ ସେବାୟତ ମାନେ କାଣା ଅଲଗା ଖାଦ୍ୟ ଖାଉଛନ୍ କେଁ? ତ ବେଲେ ଇମାନେ ସେବାୟତ ହେଲେ ବି ଇମାନେ ବି ସେ ହିସାବେ ଖାଦ୍ୟ ଖାଏବେ। ସମସ୍ତଙ୍କୁ ସୁଯୋଗ ଦିଆଯାଉ। ସେ ଜଗତର ନାଥ ଜଗନ୍ନାଥ, ସେ କେନ୍ତା ନି ଚାହେଁବାର୍? ଜଗନ୍ନାଥ ତ ସ୍ୱପ୍ନ ମାଧ୍ୟମରେ କି ହେଲେ ତ କହିଦେତେ ହେଲେ ସେବାୟତ ମାନକେ କି ସରକାରକେ କି ଯାହାକେ ଯେନ୍ ମାନେ ଅଛନ୍, ବୁଝି ପାରସନ୍, ସପନ ମାଧ୍ୟମରେ ଆସିକରି ହେଲେ କହିଦେତେ ଯେ ମୁଇଁ ତ ଜଗନ୍ନାଥ, ଜଗତର ନାଥ ଏଁ, ଆଉ ମତେ ସମସ୍ତେ ଜଗତର ନାଥ ବୋଲିକରି କହୁଛ, ଆଉ ମୋର୍ ସେବା କରବାର୍ ଲାଗି, ମୋର୍ ସେବାୟତ ହେବାର୍ ଲାଗି ସମସ୍ତଙ୍କୁ ସୁଯୋଗ ମିଲି ବୋଲିକରି ସ୍ୱପ୍ନ ମାଧ୍ୟମରେ କହିଦେବାର୍ କଥା ଜଗନ୍ନାଥ ମହାପ୍ରଭୁ। ତ ବନ୍ଧୁଗଣ, ମୁଇଁ ଜାଗାରେ କାହାକେ ଆକ୍ଷେପ ନି କରି, ମୋର୍ ଚିନ୍ତାଧାରାର କଥା ମୁଇଁ ପରିପ୍ରକାଶ କରିଛେଁ ପ୍ରସାଦ ସୋସିଆଲ ମିଡ଼ିଆ ମାଧ୍ୟମରେ। ଯଦି କାହାକୁ ଆଘାତ ହେଇଛେ, ଖରାପ ଲାଗିଛେ ବଏଲେ ମୁଇଁ ଆପଣମାନଙ୍କୁ ହାତ ଯୋଡ଼ିକରି କ୍ଷମା ମାଗୁଛେଁ। ତ ଭିଡ଼ିଓ ଇନ ରଖୁଛେଁ ଦର୍ଶକ ବନ୍ଧୁ, ଜୁହାର।